ଆଇଛୁଁ ଦେଖ, ସାଗରପାଲି ପାର୍କ ବୁଲି, ଚାଲ ଦେଖାମୁ। ଦେଖ, ଇନେ ବଉଛୁ ଆମେ। ଲେଖବ, ଆର୍ ଗୁଟେ ସାଙ୍ଗେ ଯିମି। ଆସ, ଏଛେନ୍ ଦୁଲି ନିକେ ଯିମା। ଚାଲ, ଏଛେନ୍ ଯିମା, ଇନେ ସାଙ୍ଗେ ଗୁଟେ ଦେଖମା। ଆସ। ଆସ, ହେନକେ ଯିମା, ଆସ। ତୁମେ ବି ଯଦି ଆଇଛ, କମେଣ୍ଟରେ ଜରୁର ଲେଖବ। ଏ ଦେଖ, ଆମେ ଚଢ଼ି ଆଇନୁ ନ। ଇନୁ ସବୁ ସାଗରପାଲିର ଦିଶୁଛେ। ଦେଖ, ସବୁ ସାଗରପାଲିର ଦିଶୁଛେ। ଚାଲ, ଆଉ ଗୁଟେ ଜାଗା ଯିମା, ଆସ। ଏନ୍ତା ସୁନ୍ଦର ଦିଶୁଛେ। ଦେଖ, ଏଇଟା ନାଇଁ ଚଲବାର୍ ଅଛେ, ଭାଙ୍ଗି ଯାଇଛେ। ଆସ, ଇଆଡ଼େ ଦେଖ। ଦେଖ, ନୂଆ ଦୁଲି ଫେର୍ ଆଇଛୁ। ଦେଖ, ନୂଆ ଦୁଲି ଆଇଛୁ। ବୁଲମା। କେତେ ମଜା ମସ୍ତି ଲାଗୁଛେ ଏଇନେ ଆଇକରି। ତୁମେ ବୋଲେ ଆଇଛ ବୋଲେ ତୁମେ ବି କମେଣ୍ଟରେ ଜରୁର ଲେଖବ। ଦେଖ, ଆମେ ବଇଛୁ, କେନ୍ତା ମଜା ଲାଗୁଛେ, ନା ବଢ଼ିଆ ସେ ଖେଲମା। ଦେଖ, ଏଇନେ ଖେଲମା। ଦେଖମା, ଏଇପଟେ ଚଢ଼ମା ଏଛେନ୍। ଦେଖ, କେନ୍ତା ମଜା ଲାଗୁଛେ। ଦେଖ, ଆଇନୁ। ଆଉ କାଣା କହେମା? ଲାଗୁଛେ, ତାରରେ କେତେ ଭିଡ଼ ଖେଲବାର୍ ଲାଗି ଆଉଛେ ଦେଖ। ତାରରେ ଖେଲବାର୍ ଲାଗି ଆଉଛେ। ଆଗେ ଦେଖମା। ଏ ଦେଖ, ଛୋଟା ଭୀମ ମାନେ, ଛୋଟା ଭୀମ, ମାକଡ଼ ଆର୍ ଗୋରୁ ଗୁଟେ ଅଛେ। ସେଇଆଡ଼େ। ଦେଖ, କେନ୍ତା ସୁନ୍ଦର ଗଛ ହେଇଛେ। ଚାଲ, ଆଗକେ ଯିମା। ଏଟା ତ ଦେଖି ଜାନୁ। ଦେଖ, କେତେ ବଢ଼ିଆ ଲାଗୁଛେ। ତୁମେ ବି ଆଇଛ ବୋଲେ କମେଣ୍ଟରେ ସେୟାର କରବ। ଆଜିର ଭିଡ଼ିଓ ଏତ୍କି ଥିଲା, ନେକ୍ସଟ ଟାଇମ୍ ଦେଖମା। ଏଟା।